ହୋ, ତମେ ଦୁହି ଲୋକ ତମର ଜୀବନରେ କାଣା ହେବାର୍ ଲାଗି ଚାହୁଁଛ? ମୁଇଁ ତ ବିହା ହେବାର୍ ଲାଗି ଚାହୁଁଛେଁ ବୋ। बात तो सही है। ଗୁଡ୍, ଠିକ୍ କହେଲୁ, ଠିକ୍ କହେଲୁ। अबे साले। ହୋ ବେଡ଼ା। ତୁଇ ଗୁଡ୍, ଗୁଡ୍, କାଣା ଗୁଡ୍ ହେଟା? ଓ, ହେତାର କଥା ଭଲ୍ ଲାଗଲା ଯେ ଗୁଡ୍ ବୋଲିଦେଲି। ବୋଇଲେ ଦୁଇ ଜଣ କଥା ପଦେ କହେଲେ କହି ନାଇଁ ଜାନବାର୍ ବୋ ତମେ। ହୋ, ରାଗ କାଣା ହଉଛ? ତମକୁ ଦୁଇ ଜଣକୁ କଥା ପଦେ କହେନି ଯେ କହି ନାଇଁ ଜାନଲ ବୋ। ଓ, କାଇଁ କଥା କହୁଛ, ଭଲସେ କହ। ଓ ଭାଇ, ତୁଇ ତ କଥା ପଦେ କହି ନାଇଁ ଜାନଲୁ ବୋ, ଛାଡ଼, ଛାଡ଼, ଛାଡ଼। बात तो सही है। ତମେ ଦୁହେ ଗୁଟେ ଡା ବୋ, ଛାଡ଼, ଛାଡ଼, ଛାଡ଼। ତୁଇ ତ ସାଧୁଟା ବୋ, ତୁଇ ତ ପ୍ରଶ୍ନ ମତେ କହ ତ। ପଚରା, ପଚରା, କେନ୍ ପ୍ରଶ୍ନ ପଚରାବୁ ଯେ ପଚରା। ଗୁଟେ ଆମ୍ ଗଛେ କେତେଟା ଲେମ୍ବୁ ଥିସି କହ ତ? କାହାକେ ପିଟଲୁ ବୋ? ବେଡ଼ା, ଲେମ୍ବୁ ଗଛେ କେଭେ ଆମ୍ ଫଲସି? ବେଡ଼ା, ସେ କହେଲା ପାଖେ ଆର୍ ବୁଝୁଛୁ ପାଖେ ତୁଇ। ଲେମ୍ବୁ ଗଛେ ଆମ୍ ନାଇଁ ବୋଲିବ, ଆମ୍ ଗଛେ ଲେମ୍ବୁ ବଏଲା। ମୁଇଁ ଲେପ୍ଟିଆ କହିଦେଲି ବୋ, କେଭେ ଆମ୍ ଗଛେ ଲେମ୍ବୁ ଫଲବା? ଠିକ୍ କହେଲୁ ବୋ ଦାଦା, ଦେଖୁଛୁ ତ ପିଟି ଦେନି ନା, ଖରାପ ଭାବଲୁ ଭାଲ। ଚଲବା, ଚଲବା, ତୁତେ ବେଲେ ମୁଇଁ ନାଇଁ ହେନ୍ତା କରମି ଆବେ ଥର। ଚଲବା, ଚଲବା, ଯେ ହେ ବେଡ଼ାକେ ଦେଖ ତ, ଆମ୍ ଗଛେ ଲେମ୍ବୁ ଫଲେଇ ଦେଲାନ ଯେ। ଓ ବେଡ଼ା, ମୁଇଁ ବେଡ଼ା କି ତୁଇ ବେଡ଼ା ଭାବି ଦେ। ବେଡ଼ା ପୁଲିସ, ଆମ୍ ଗଛେ କେଭେ ଲେମ୍ବୁ ଫଲସି? ତୁମେ ଦୁହେ ବେଡ଼ା ବୋ। କେନ୍ କେନ୍ ପୁହେରେ ହେଟା? ରହ, ଦେଖସି। ଏ, କାହାର କାହାର ଘରର ଛୁଆର ପୁହେ ରେ? ମୋର୍ ବାୟାର୍‌କେ ପଶି ଆଇଛେ ଶଲେ, ଭାସ୍ନୁ ରେ ବୁଆ। କେ ଭକୁଆ ଏ ଦେଖ, ମାଲିକ୍ ଆଇଲାନ, ଆମକୁ ନାହେଲେ ଭକୁଆ ବନେଇଦବା। କାହିଁ ଯିବି ଆଜି? ମାରେଗା। ଆମ୍ ଚୁରାବୁ ଆର୍ ତୋର ଲେତି ଝଡ଼େଇ ଦେମି, ଆମ୍ ଦାଦା, ଭୁଲ୍ ହେଇଗଲା, ଆମେ ଖାଲି ବୁଲି ଆଇଥିନୁ। ଆର୍ ଲେତି ଖାଇବୁ? ନାଇଁ। ଆର୍ ଆମ୍ ଚୁରାବୁ କାଁ? ନାଇଁ, ନାଇଁ। ତୋର ଗିଜେ ମିର୍ଚା ଦେଇଦେମି। କିଏ ଆଇଥିଲ କହ? ସତ୍ କଥା। ସହଦେବର ପୁଅ ଆଇଥିଲା ଆର୍ ମହେନ୍ଦ୍ରର ପୁଅ ଆଇଥିଲା। କାଁ କାଁ ଏଟା କରୁଥିଲୁ? ଇନ ଲେତି ଖାଉଥିଲୁ। ତମକୁ କିଏ ଯୋଗେଇ ଦେଇଥିଲା କାଁ ବେ? ଯୋଗେଇ ଦେଇଥିଲା ଇନେ କିଏ? ହେଁ? ଆର୍ ଆଇବୁ? ନାଇଁ ଦା, ନାଇଁ ଆସେ ଆରୁ। ମୋର୍ ଏରିଆକେ ଆଇଲେ ଚଟି ଚଟି ଛିଡ଼ି ଯିବା, ବୁଝଲୁ? ହାଇ ଫ୍ରେଣ୍ଡସ୍, ତ କେନ୍ତା ଅଛ? ଆଶା ଅଛେ ଭଲ୍ ଥିବ, ଆଉ ମୁଇଁ ବି ଭଲ୍ ଅଛେଁ। ତ ଭିଡ଼ିଓ ଯଦି ଭଲ୍ ଲାଗିଥିବା, ଭିଡ଼ିଓକେ ଲାଇକ୍ ଆଉ ଚ୍ୟାନେଲ୍‌କେ ସବସ୍କ୍ରାଇବ୍ ଆଉ ଛୋଟିଆ କମେଣ୍ଟଟେ କରିଦେବ। ତ ଠିକ୍ ଅଛେ, ନେକ୍ସଟ ଟାଇମ୍ ଇଥିରୁ ବି ଆହୁରି ଭଲ୍ ଭିଡ଼ିଓ ବନାମୁ। ଧନ୍ୟବାଦ।